ଆମର ବୀରମହାରାଜପୁରର ମାଲେଶ୍ଵରୀ ଷ୍ଟାର୍ଟ ହେଇଗଲାନ ଆଜି 1 ନମ୍ବର ଦିନ। ଆଉ ଇନେ ଗୁଟେ ଭଲ୍ ଷ୍ଟଲଟେ ମୁଇଁ ଦେଖିଛେଁ। ତ ଚାଲୁନ୍ ଇନେ ପଚରାମା। ତ ଇନେ ଯାହା ବି ତିଆରି ହେଇଛେ, ସବୁ ଯାକ କାଣା ବମ୍ବୁର ତିଆରି ହେଇଛେ, ବାଉଁଶର ତିଆରି ହେଇଛେ। ତ ଆଜ୍ଞାକୁ ପଚରାମା କେନୁ ଆସିଛନ୍ ଆଉ କେନ୍ତା ହିସାବରେ ଇ ସବୁ କ୍ରାଫ୍ଟ କରସନ୍, ସେ ବିଷୟରେ ପଚରାମା। ଆଜ୍ଞା, କେନୁ ଆସିଛନ୍? କୁହିବାହାଲ। କୁହିବାହାଲ। ଆଜ୍ଞା, ଆଜ୍ଞା। ତ ଇ ସବୁ ଯାକ ଯେନ୍ କ୍ରାଫ୍ଟ କରାହେଇଛେ, ସବୁ କାଣା ବମ୍ବୁରେ ତିଆରି ହେଇଛେ? ବାଉଁଶରେ ତିଆରି। ବାଉଁଶରେ ତିଆରି ହେଇଛେ। ପ୍ରଡକ୍ଟ। ବହୁତ ସୁନ୍ଦର ସୁନ୍ଦର ଡିଜାଇନ ମାନେ ଅଛେ। ତ ଏଇଟା ଆପଣ ନିଜେ ସବୁ ଏଇଟା କରସନ୍? ହଁ, ନିଜେ ତିଆରି କରୁଛୁଁ, ପ୍ଲସ୍ ଗ୍ରୁପରେ, SHG group ଅଛେ, ଗ୍ରୁପରେ ମିଶିକରି ତିଆରି କରୁଛୁଁ। ଆଜ୍ଞା, ଆଜ୍ଞା। ଆପଣଙ୍କର ନାଁଟା ଜାନି ପାରବି ଆଜ୍ଞା? ଗୋବର୍ଦ୍ଧନ ସାହୁ। ଗୋବର୍ଦ୍ଧନ ସାହୁ ଆଜ୍ଞା, ତାଙ୍କର ବଢ଼ିଆ ଷ୍ଟଲଟେ ଲାଗିଛେ, ବମ୍ବୁର, ବାଉଁଶର ଯାହା ଯାହା ବି ଏଇନେ ଦେଖୁଛନ୍ ଆପଣମାନେ, ଏଇନେ ଆପଣମାନେ ଯାହା ଯାହା ବି ଦେଖୁଛନ୍, ସବୁ ବାଉଁଶର ତିଆରି ହେଇଛେ। ବହୁତ ବଢ଼ିଆ ବଢ଼ିଆ ଡିଜାଇନ ମାନେ ଅଛେ, ଲକେଟ ମାନେ ଅଛେ ଇନେ। ୱାଲ୍ ହ୍ୟାଙ୍ଗିଂ ଫୁଲଦାନୀ ଅଛେ। ୱାଲ୍ ହ୍ୟାଙ୍ଗିଂ ଫୁଲଦାନୀ। ମୋବାଇଲ ଷ୍ଟାଣ୍ଡ ଅଛେ, ଚାବି। ମୋବାଇଲ ଷ୍ଟାଣ୍ଡ ଅଛେ, ଚାବି ଷ୍ଟାଣ୍ଡ ଅଛେ, ବହୁତ ଗୁଡ଼ାଏ ଜିନିଷ ଅଛେ। ଧନ୍ୟବାଦ, ମୋର୍ ସାଙ୍ଗେ କଥା ଲାଗିଲେ ଆପଣଙ୍କର। ଧନ୍ୟବାଦ।